ନମସ୍କାର, ଆଏଜ୍ ବନାମା ଚିକେନ୍ ମସାଲା କରି। ତ ଚିକେନ୍ ମସାଲା କରି କେନ୍ତା ବନାମା, ଯେନ୍ ଆଉ କାଏଁ କାଏଁ ମସଲା ନେମା, କେନ୍ତା କେନ୍ତା କର୍ମା, ଭିଡିଓକେ ମୂଲ୍ ନୁ ଶେଷ ଯାକର୍ ଦେଖମା। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନିଆ କରନ୍, ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ଭିଡିଓକେ ମୂଲ୍ ନୁ ଶେଷ ଯାକର୍ ଦେଖବେ। ତ ଭିଡିଓକେ ଆଗଦି ଦେଖମା, ଚିକେନ୍ ମସାଲା କରି କେନ୍ତା ବନାମା ଆଏଜ୍। ଚିକେନ୍ ମସାଲା କରି ବନାବାର୍ ଲାଗି ଇଠାନେ 1 କିଲୋ ଚିକେନ୍ ଅଛେ। ତ ଇନେ ଏଖେନ୍ ମ୍ୟାରିନେଟ୍ ଟିକେ କରିଦେମା, ବେଶୀ କିଛି ନି ଦଉଁ। ହଲ୍ଦି ପାଉଡର 1 ଚାମୁଚ, ନୁନ୍ ଅଧା ଚାମୁଚ, ଏଇନେ ଲେମ୍ବୁ ଗୁଟେ ଫାଲ୍ ନିଆ ଅଛେ, ଲେମ୍ବୁଟା ଦେଇଦେମା। ଏଖେନ୍ ଇଟା ଭଲ୍ କରିକରି ମିଶେଇଦେମା। ଏନେ ଚିକେନଟା ଭଲ୍ କରିକରି ମିଶା ହେଇଯାଇଛେ। ତ ଇଟା ଏଖେନ୍ ସାଇଡ୍ରେ କରିଦେମା। ତ ଏଠାନେ ଗ୍ୟାସ୍ ଅନ୍ କରିକରି କରେଇ ମଡ଼େଇ ଦେମା। କରେଇ ଏଠାନେ ମଡ଼ାଲା ଅଛେ, କରେଇକେ ତପବା ଲାଗି ଦେମା। ଏଠାନେ କରେଇ ତପି ଗଲାନ, କରେଇରେ ସରସୋଁ ତେଲ୍ ଦେଇଦେମା। ତେଲ୍କେ ଟିକେ ତପବା ଲାଗି ଦେମା। ତେଲ୍ଟା ତପି ଗଲାନ, ଏଖେନ୍ ଏଥି କିଛି ଗୁଟା ଗରମ ମସଲା ଦେମା, ଯେନ୍ଥି ଅଛେ କି ଷ୍ଟାର ଫଲ୍, ଛୋଟ୍ ଇଲାଚି ତିନଟା, ବଡ଼ ଇଲାଚି ଗୁଟେ, ଶୁଖା ମର୍ଚି, ଡାଲଚିନି ଆଉ ତେଜ୍ ପତର୍। ତ ଇଟା ଇଏ ହେଇଗଲାନ, ଏଖେନ୍ ଇଏ ଦେଇଦେମା, ପିଆଜ୍ ଦେଇଦେମା। ଇଟା ମୁଇଁ ଚାର୍ ପାଞ୍ଚଟା ପିଆଜ୍କେ ଛୋଟ୍ ଛୋଟ୍ କରିକରି କାଟିଛେଁ। ତ ପିଆଜ୍କେ ଗୋଲ୍ଡେନ୍ ବ୍ରାଉନ୍ ହେବା ଯାକର୍ ଭଜାମା। ପିଆଜଟା ଏଠାନେ ଗୋଲ୍ଡେନ୍ ବ୍ରାଉନ୍ ହେଇକରି ଭଜି ହେଇଗଲାନ। ତ ଏଥି ଅଦା ଲସୁନ୍ ପେଷ୍ଟ ଦେଇଦେମା। ମିଶେଇଦେମା ଆଉ 2 ମିନିଟ୍ ଭଜେଇ ହେବା ଲାଗି ଦେମା। ଅଦା ଲସୁନ୍ଟା 2 ମିନିଟ୍ ଭଜେଇ ହେଇଯାଇଛେ। ଏଠାନେ ଟମାଟର ଦୁଇଟାକେ ଗ୍ରେଟ୍ କରଲା ଅଛେ, ଇଟା ଦେଇଦେମା। 2 ମିନିଟ୍ ସେ ଇଟା ହେଲେ ଭଜେଇ ହେବାର୍ ଲାଗି ଦେମା ଟମାଟରଟା। ଏଠାନେ 2 ମିନିଟ୍ ହେଇଯାଇଛେ। ତ ଏଠାନେ ମସଲା ଗୁଡ଼ା ଦେମା। ଏନେ ହଲ୍ଦି ପାଉଡର ଦେଇଦେମା 1 ଚାମୁଚ। ଜିରା ପାଉଡର ଦେଇଦେମା 1 ଚାମୁଚ। ଧନିଆ ପାଉଡର ଦେଇଦେମା 1 ଚାମୁଚ। ଏଇନେ କାଶ୍ମୀରୀ ମର୍ଚି ପାଉଡର 1 ଚାମୁଚ ଦେଇଦେମା। ମିଶେଇଦେମା ସବୁକେ। ଟିକେ ପାଏନ୍ ଦେଇଦେମା। ଇଠାନେ ମସଲା ଥିନ ନୁନ୍ ଦେଇଦେମା ଟେଷ୍ଟ ଅନୁସାରେ। ଆଗେନୁ ମ୍ୟାରିନେସନ୍ ବେଲେ ବି ଦିଆ ହେଇଛେ ନୁନ୍, ତ ହିସାବ ଥି ନୁନ୍ ଦେମା। ମିଶେଇ ଦେମା। ଆଉ ଲୋ ଫ୍ଲେମ୍ରେ, ଲୋ ଟୁ ମିଡ଼ିୟମ୍ ଫ୍ଲେମ୍ରେ ମସଲାକେ ଭଲସେ ତେଲ୍ ଛାଡ଼ବା ଯାକର ଭୁଜି ହେବାର୍ ଲାଗି ଦେମା। ଏଠାନେ ମସଲାରେ ମୁଇଁ ଗୁଟେ ମୁଡ଼ି ଲେସୁନ୍ ଦେଇ ଦଉଛେଁ, ଛାଲି ନି ନିଛିକରି। ମିଶେଇ ଦେମା। ଆଉ ଢାପି ଦେମା ଫେର୍। ଏଠାନେ ମସଲାରେ କସୁରୀ ମେଥି ଟିକେ ଦେଇଦେମା, ମିଶେଇ ଦେମା। ଏଖେନ୍ ଇ ଷ୍ଟେଜ୍ରେ ଗରମ ମସଲା 1 ଚାମଚ ଦେଇଦେମା। ଆଉ ମସଲାକେ ଭଲ୍ କରିକରି ଭୁଜେଇ ହେବାର୍ ଲାଗି ଦେମା। ଆଉ ଟିକେ ଭୁଜେଇ ହେବା, ଆଉ 5 ମିନିଟ୍ କେତେ। ଏଠାନେ ମସଲାରେ ତେଲ୍ ଛାଡ଼ି ଗଲାନ, ଆଉ ମସଲା ବି ଭଜେଇ ହେଇଗଲାନ ଭଲ୍ କରିକରି। ତ ଏଖେନ୍ ଚିକେନଟା ଦେଇଦେମା। ଭଲ୍ କରିକରି ମସଲାରେ ମିଶେଇ ଦେମା ଚିକେନଟା। ଚିକେନଟା ମିଶା ହେଇଯାଇଛେ, ତ ଏଖେନ୍ ଢାପି ଦେମା ଆଉ କଷମା। ଚିକେନଟା ଟିକେ ଘାଣ୍ଟି ଦେମା। ମଝି ମଝି ଥି ଏନ୍ତା ଘାଣ୍ଟି ଘାଣ୍ଟି ଭଲ୍ କରିକରି ଚିକେନକେ ସିଝବାର୍ ଲାଗି ଦେମା। ଇଠାନେ ଚିକେନଟା ଭଲ୍ କରିକରି କଷି ହେଇଗଲାନ, ପୁରା ଶୁଖା ହେଇଯାଇଛେ। ତ ଏଖେନ୍ ଏଥି ନିଜର୍ ହିସାବେ ଯେତ୍କି ଗ୍ରେଭି ଦରକାର, ହେ ହିସାବେ ପାଏନ୍ ଦେଇଦେମା। ଇଠାନେ ମତେ ଯେତ୍କି ମାନେ ଦରକାର, ହେ ହିସାବେ ମୁଇଁ ଇଠାନେ ପାନି ଦେଇଛେଁ। ତ ଇଟା ମୁଇଁ 10 ମିନିଟ୍ ଫୁଟବାର୍ ଲାଗି ଦେବି ଢାପିକରି। ଆଉ ପୁରା ଲଟପଟରେ ବନାବି। ଇଠାନେ ଚିକେନଟା ହେଇଗଲାନ। ତ ଇଟା ଏଥି ଏଖେନ୍ ମିଟ୍ ମସଲା ଦେଇଦେମା। ଗ୍ୟାସଟା ବନ୍ଦ କରିଦେମା, ଭଲସେ ମିଶେଇଦେମା। ଉପରେ ଏଖେନ୍ ଧନିଆ ପତର ଦେଇଦେମା। ମିଶେଇଦେମା। ଭଲସେ ଏନେ ମିଶା ହେଇଯାଇଛେ। ତ ଇଟା 5 ମିନିଟ୍ ଲାଗି ଖାପିଦେମା। ଧନିଆ ପତର ଆଉ ମିଟ୍ ମସଲା ଦେଲା ଅଛେ। ତ ଏଇଠାନେ ଚିକେନ୍ କରି ବନିକରି ରେଡ଼ି ହେଇଯାଇଛେ। ତ ଏଇ ଲେଖେ ରେସିପି ଗୁଟେ ବନେଇ ଦେଖିବେ। ରେସିପିଟା ଯଦି ଭଲ୍ ଲାଗିଥିବା ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓକେ ଲାଇକ୍ କରିଦେବେ। ତ ତ ଆଜିର ଲାଗି thank you, bye bye.